ଯେ ମରବୁ ଝୁରି ରେ। ମୋର୍ କଥା। ତ ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଇ ପ୍ରକାର ଷ୍ଟାଟସ୍ ଭିଡ଼ିଓ ବନାବାକେ ଶିଖ୍ମା। ତ ଆଶା କରୁଛେଁ ଭିଡ଼ିଓଟା ସମସ୍ତଙ୍କୁ ଭଲ୍ ଲାଗିଥିବା। ଯେନ୍ମାନେ ଭିଡ଼ିଓ ବନାବାକେ ଚାହୁଁଛନ୍, ଭିଡ଼ିଓଟା ସ୍କିପ୍ ନାଇଁ କରିବ। ଆଉ ହଁ ଭାଇମାନେ, ଭିଡ଼ିଓ ଆଗକେ ଦେଖବାର୍ ଆଗର୍ନୁ ଆମର୍ ଚ୍ୟାନେଲ୍କେ ନୂଆ ଆସିଛନ୍ ବେଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦଉନ୍, ଆର୍ ତାର୍ ସାଙ୍ଗେ ସାଙ୍ଗେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆର୍ ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦଉନ୍, କାଏଁ ଯେ କି ଆମେ ଯେତେବେଲେ ବି ନୂଆ ଭିଡ଼ିଓ ଛାଡ଼ମୁ, ସର୍ବପ୍ରଥମେ ଆପଣ ଦେଖିପାରବେ। ତ ଲେଟ୍ ନାଇଁ କରୁଁ, ଆସୁନ୍ ଟ୍ୟୁଟୋରିଆଲ୍କେ ଷ୍ଟାର୍ଟ କରୁଁ। ପହେଲା ତ କାଇନମାଷ୍ଟରକେ ଓପନ୍ କର୍ମା। ଓପନ୍ କରି ସାରଲା ପରେ ଆମେ ପ୍ଲସ୍ ବାଲା ଆଇକନ୍ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମେ 16:9କେ ନେଇଯିମା। ତାରପରେ ମିଡ଼ିଆକେ ଯାଇକରି ଆମର୍ ବ୍ଲାକ୍ କଲର୍ ବ୍ୟାକଗ୍ରାଉଣ୍ଡ ନେଇଯାଉଛେଁ। ଦେଖୁନ୍, ତାପରେ ରାଇଟ୍କେ କ୍ଲିକ୍ କରିଦଉଛେଁ। ତାପରେ ଲେୟର୍କେ ଯାଇକରି ମିଡ଼ିଆକେ ଯାଉଛେଁ, ଆର୍ ସେଡ୍ ବାଲା ଆମର୍ ଭିଡ଼ିଓଟେ ନେଇଯାଉଛେଁ। ଭିଡ଼ିଓକେ ନେଇକରି ଆମେ ଫୁଲ୍ ସ୍କ୍ରିନ୍ କରିଦେମା। ଫୁଲ୍ ସ୍କ୍ରିନ୍ କଲା ପରେ ଆମେ ତାକେ ସାଉଣ୍ଡ ମ୍ୟୁଟ୍ କରିଦେମା। ମ୍ୟୁଟ୍ କରି ରାଇଟ୍ କରିଦେମା। ତାପରେ ଲେୟର୍କେ ଯାଇକରି, ମିଡ଼ିଆକେ ଯାଇକରି ତାକେ ଫୁଲ୍ ସ୍କ୍ରିନ୍ କରିଦେମା। ଫୁଲ୍ ସ୍କ୍ରିନ୍ କଲା ପରେ ଆମେ ତାକେ ସାଉଣ୍ଡକେ ମ୍ୟୁଟ୍ କରିଦେମା। ମ୍ୟୁଟ୍ କଲା ପରେ ଆମେ ଆଲଫାକେ ଯାଇକି ଟିକେ କମେଇଦେମା। ତାରେ ଟିକେ କ୍ଲିକ୍ କରିଦେମା। ତାପରେ ମିଡ଼ିଆକେ ଯାଇକରି ଆମେ ଫଟୋଟେ ସିଲେକ୍ଟ କରିନେମା। ଦେଖୁନ୍, ମୁଇଁ ଫଟୋ ସିଲେକ୍ଟ କରି ନଉଛେଁ। ଏଟାକେ ସାଇଜ୍ କରିଦେବେ। ଏଟା ମୁଇଁ ସାଇଜ୍ କରି ଦଉଛେଁ, ଆପଣ ବି ଇ ହିସାବେ ବନେଇ ପାରବେ। ଦେଖୁନ୍, ତାପରେ ଭିଡ଼ିଓ ଆମର ଲାଷ୍ଟ ତକ୍ ନେଇଯିମା। ଚିହ୍ନାକେ ଯାଇକରି ଟ୍ରିମ୍ ଟୁ ରାଇଟ୍ ଅଫ୍ ପ୍ଲେହେଡ଼୍କେ କରିଦେମା, କଟିଯିବା। ଲେୟର୍କେ ଯିମା, ଲେୟର୍ରୁ ଆମେ ଓଭରଅଲ୍କେ ଯିମା, ଓଭରଅଲ୍ରୁ ଆମେ ଇଟା ଗେଟ୍ ମୋର୍ରୁ ଡାଉନଲୋଡ଼୍ କରିଛେଁ ଇଟା, ଆପଣମାନେ ବି ଗେଟ୍ ମୋର୍କେ ଯାଇକି ଡାଉନଲୋଡ଼୍ କରିପାରବେ। ଦେଖୁନ୍, ଆମେ ଏନେ କୁହୁଡ଼ି ଟାଇପ୍ର ଗୁଟେ ନେଇଯିମା, ଯେନ୍ଟାକି ଭଲ୍ ଲାଗ୍ବା ଭିଡ଼ିଓଟା। ଦେଖୁନ୍, ଜୁମ୍ କରିକି ସେଟ୍ କରିଦେମା, ଆପଣମାନେ ଏନ୍ତା ସେଟ୍ କରିପାରବେ। ତାପରେ ଆମର୍ ଭିଡ଼ିଓ ଲାଷ୍ଟ ତକ୍ ବଢ଼େଇ ଦେମା। ଭିଡ଼ିଓ ଲାଷ୍ଟ ତକ୍ ବନିଗଲା ପରେ ଲେୟର୍କେ ଯିମା, ଆଉର୍ ଆମେ ମିଡ଼ିଆକେ ଯିମା, ଆର୍ PNG ବାଲା ମୁଇଁ ବର୍ଡ଼ରଟେ ଏନେ ଆଡ଼୍ କରୁଛେଁ। ବର୍ଡ଼ର ଆଡ଼୍ କରିଦଉଛେଁ ତାକେ। ଆଡ଼୍ କଲା ବାଦ ତାପରେ ଆମେ ତାକେ ବ୍ରାଣ୍ଡିଂକେ ଯାଇକରି ଆମେ ସ୍କ୍ରିନ୍ କରିଦେମା। ସ୍କ୍ରିନ୍ କରି ଆମେ ତାକେ ଫୁଲ୍ ସ୍କ୍ରିନ୍ କରିଦେମା। ଦେଖୁନ୍, ତାପରେ ତାକେ ଭିଡ଼ିଓ ଲାଷ୍ଟ ତକ୍ କରିଦେମା। ପୁଣି ଲେୟର୍କେ ଯିମା, ଲେୟର୍କେ ଯାଇକରି ପୁଣି ଲେୟର୍କେ ଯିମା, ଲେୟର୍ରୁ ଆମେ ଓଭରଅଲ୍କେ ଯିମା, ଓଭରଅଲ୍ରୁ ମୁଇଁ ଆଉ ଗୁଟେ ଆଡ଼୍ କରୁଛେଁ ଗେଟ୍ ମୋର୍ରୁ, ଆପଣମାନେ ବି ଆଡ଼୍ କରିପାରବେ। ଦେଖୁନ୍, ଆକ୍ଟିଭେଟ୍ ଅଥର୍କେ ଯାଇକରି ମୁଇଁ 6 ନମ୍ବରଟା କ୍ଲିକ୍ କରୁଛେଁ, ଯେନ୍ଟାକି ଭିଡ଼ିଓଟା ଟିକେ ଭଲ୍ ଲାଗ୍ବା ଦେଖବାର୍ ଲାଗି। ଆପଣ ବି ଏନ୍ତା ଜୁମ୍ କରିକି ସେଟ୍ କରିଦେବେ, ତାପରେ ଭିଡ଼ିଓ ଲାଷ୍ଟ ତକ୍ କରିଦେବେ ତାକେ ବି। ତାପରେ ରାଇଟ୍କେ କ୍ଲିକ୍ କରିଦେମା। ସେଟ୍ କରିକି ଦେମା। ବର୍ଡ଼ରକେ ଟ୍ରିପଲ୍ ଡଟ୍କେ ଯାଇକରି, ଲେଫ୍ଟ ସାଇଡ଼୍ରେ ଟ୍ରିପଲ୍ ଡଟ୍କେ ଯାଇକରି ଆମେ ଏଟାକେ ଫ୍ରଣ୍ଟ କରିଦେମା। ଫ୍ରଣ୍ଟ କଲା ପରେ ତାପରେ ରାଇଟ୍କେ କ୍ଲିକ୍ କରିକରି ଆମେ ଏନେ ସଙ୍ଗ୍ଟେ ଆଡ଼୍ କରିଦେମା। ମୁଇଁ ଡାଉନଲୋଡ଼୍ କରି ରଖିଛେଁ, ଆଡ଼୍ କରିଦଉଛେଁ। ଏତ୍କି କଲା ପରେ ଫାଇନାଲି ଆମର୍ ଭିଡ଼ିଓଟା ବନିଗଲା। ଆଶା କରୁଛେଁ ସମସ୍ତଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଜୟ ମା ସମଲେଇ।